ତ ହାଇ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଜି ଗୁରୁବାର। ତ ଚାଲ ଭିଡିଓ ଷ୍ଟାର୍ଟ କର୍ମା। ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରିଦେବ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଆମର୍ ମୁହେଁ ମାନେ ପିମ୍ପଲ୍ ମାନେ ବାହାରୁଛେ, ତମର୍ ଆଡ଼େ ବାହାରୁଛେ କି ନି? ଦେଖ ଏଇଟା ମାନେ, ଏଇଟା ମାନେ, ଏଇଟା ମାନେ। ତ ଆଜି ଆମର୍ ଘରେ ଗୁରୁବାର ପୂଜା ହେଇଛେ। ଦେଖ, ଏନେ ହଉଛେ ଭୋଲେନାଥ ଆର୍ ଏନେ ହଉଛେ ଗୁରୁବାର ପୂଜା ଆନିଛନ୍, ଯେନ୍ଟା କି ସବୁଆଡ଼େ ଯେନ୍ତା ମାନସନ୍ ହେନ୍ତା। ତ ମୁଇଁ ଆମର୍ ଘର୍ ଗଜଲକ୍ଷ୍ମୀ ପୂଜା ଦେଖେଇଦେବି। ଆର୍ ଆମର୍ ଘରେ ଆଜି ହେଇଛେ ଖିରି ପୁରୀ, ଯେନ୍ଟା ଦେଖି ପାରବ କି ମୁଇଁ ଆଜି ଖାଇମି। ଗେନା ନି କରି ଯାଉଛେଁ, ଦନା ନି କିଛି ନି, ସେଥିର୍ଲାଗି ଆମର୍ ଘରେ। ତ ଚલો, ଇଟା ହେଲା ଖିରି। କୁଦେଲ୍ କେନ୍ ଲଗେ ଅଛେ ଯେ ଜଣା ନି। ସେଇଟା ଦୁଇଟା କୁଦେଲ୍ ଦିଆହେଇଥିଲା ଆର୍ ଫେର୍ ଭାତ ରାନ୍ଧିକରି ଆଜି ବି ଧାନ୍ କାଟି ଯିବାକେ ପଡ଼ବା। ତ ମୁଇଁ ନେମି, ଇଟା ମୋର୍ ଖାଇବାଟା। ଆମେ ହେଟା କୁଲା। କୁଲା, ତମେ କ୍ୟା କୁଲା? କୁଦେଲ୍ ଦିଆ ହେଇଥିଲା ଆର୍ ଇଟା ଦିଆ ହେଇଥିଲା। ଆଜି ଗୁରୁବାର ଦିନ ଫିର୍ ବି ଆଜି ଯିମୁ ଧାନ୍ କାଟି। ଇଶାନ ଉସ୍କୁଛୁ ଗା? ତପି ଯାଉଛି ପୁରା। ଭାତ ରାନ୍ଧି ରୁନ୍ଧା କିନା ଆଜି ଫେର୍ ଘେ ଯିମା ଧାନ୍ କାଟି। ନାଇଁ ସରବାର୍ ତାଲି 2-3 ଦିନ ଲାଗ୍ବା। ତ ମୁଇଁ ସେନ ମୋର୍ ଖିରି ରଖିଦେଇଛେଁ। ତ 2-3 ଦିନ ଲାଗ୍ବା ସେଟା ଆମେ ଯିବାକେ। କେନ୍ତା ଦିଶୁଛେ ମୁଇଁ ନି ଦେଖବାର୍ ନା, ବଟ୍ ଅନ୍ଧାର୍ ବାର ଦିଶୁଛେ ମୋବାଇଲ୍ ନେ। ତ ଚାଲ ଇନ ଭିଡିଓକେ ଏଣ୍ଡ କରୁଁ। ଭିଡିଓ ମାନେ ଭଲ୍ ଲାଗ୍ବା ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆଜି ହଉଛେ ଆମର୍ ଘରେ ଗୁରୁବାର ପୂଜା ଆର୍ ଆମର୍ ଘରେ ଗୁରୁବାର ମାନୁଛୁଁ। ଆର୍ ଯେନ୍ତା ସକାଲୁ ସକାଲୁ ଗୁରୁବାର ନାଇଁ ହଉଥି, ଆର୍ ଥଣ୍ଡା ଥଣ୍ଡାରେ ପୁରା ଲକ୍ଷ୍ମୀ ଆସ୍ଲେ ଆମର୍ ଘରକେ। ତ ଲକ୍ଷ୍ମୀ କିନି କାଣା ଡର ଲାଗୁଛେ। ତ ଲକ୍ଷ୍ମୀ କିନି ନାଇଁ ଧରୁନା ବୋଲିକରି କହୁଥିଲେ, ଆର୍ ଫିର୍ ଧରବାକେ ପଡ଼ଲା। ଗୁରୁବାର ହେଲେ କାଏଁ ଲାଗୁନି, ଆଜକେ ତ ରଖୁଁ ବୋଇଲେ ମୋର୍ ମା ତାର୍ ରଖି ପକାଲେ। ତ ଇଟା ଦାନ୍ ଦିଆହେଇଛେ। ମାନେ ତ ଏଥିରେ କାଣା କହେସନ୍ ଯେ ଲକ୍ଷ୍ମୀ ନେଇକରି ରଖିଦେଲେ ନ, ବଟ୍ ଦାନ୍ ଦିଆହେଇଛେ। ତ ଆମେ ଭିଡିଓକେ ଇନ ଏଣ୍ଡ କରସୁଁ। ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରିଦେବ। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। तब तक के ବାଏ ବାଏ। ଇଟା ମତେ ମାମା କହୁଥିଲେ କି ନାଇଁ ଦେ ବୋଲି, ତ ମୁଇଁ ନାଇଁ ନି ତାର ବୋଲି ନାଇଁ ନି, ସେମାନେ ନି ଦେଲେ। ତ ଚલો, ମୁଇଁ ଇନ ଭିଡିଓ ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, କମେଣ୍ଟ କରିଦେବ, ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍। ବାଏ, ଗୁଡ୍ ବାଏ, ରଖୁଛେଁ।